ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଜାନିଛେଁ ଆପଣମାନେ ଭଲ୍ ଅଛନ୍, ହେଥିର୍ଲାଗି ଏଖା ଆମର୍ ଭିଡିଓ ଦେଖୁଛନ୍। ତ ସମସ୍ତଙ୍କେ ବହୁତ ସାରା ଭଲ୍ ପାଇବା ଆଉ thank you so much. ଏନ୍ତା ହିଁ ଆପଣମାନଙ୍କର ଆଶୀର୍ବାଦ ବନେଇ କରି ରଖିଥିବେ। ତ ଫ୍ରେଣ୍ଡସ୍, ଇଟା ହଉଛେ ଯେନ୍ ଦିନ ଆମେ ହରିଶଙ୍କର, ନରସିଂହନାଥ ବୁଲି କରି ଫିରଲୁଁ, ଜାନିଛନ୍। କାଲି ତ ଆପଣମାନେ ଡ୍ରେସ୍ କଲେକ୍ସନ୍ ଭିଡିଓ ଦେଖେଇଥିଲି, ଯେନ୍ଟାକି ମୁଇଁ ନରସିଂହନାଥ, ହରିଶଙ୍କରରୁ ଆନିଥିଲି। ସମସ୍ତଙ୍କେ ତ ଝୁନୁ ଡ୍ରେସ୍ ବେଶୀ ପସନ୍ଦ ଥିଲା, ଲେକିନ୍ ମୋରଟା ଟିକେ କମ୍ ଥିଲା। ତ ସେ ଝିଆସନ୍ ବାଗି ଡ୍ରେସ୍ ଆନିଥିଲା, ମୁଇଁ ତ ଭୁଆସନ୍ ବାଗି ଡ୍ରେସ୍ ଆନ୍ନି, କାରଣ ହେତେ ଲହର୍ ଝପଟା ପିନ୍ଧିକରି ମୁଇଁ ତ କାମ୍ କରି ନାଇଁ ପାରେ ରେ ବୁଆ। ଶାଢ଼ୀ ନାଇଁ ସମ୍ଭାଲି ପାରବାର୍ ନା ମୁଇଁ ହେ ଡ୍ରେସ୍ ସମ୍ଭାଲି ପାରସି? ତ କିନି ଇନ ସକାଲୁ ଉଠଲୁ, ମୁଇଁ ତ କୁରି ରାପି ହଉଥିନି, ଜାନିଛନ୍, ଗାଡ଼ିରେ ଯଦି ଆନା ଜାନା ହେଇଥିବ କେତେ ବତରେ ଜଣ୍ଟ ହେଇଥିସି। ଆର୍ ସକାଲୁ ଉଠିକରି ଆମ ସାନ୍ଲି ମା ସବୁ ଘର ଦୁଆର କାମ୍ ସାରି ଦେଇଥିଲା ନା, ମାନେ ଆମେ ତ କାଲି ଖୁରିନା ପତର ମଞ୍ଜା ଘଷା କରି ଦେଇଥିନୁ ନା ବୋଲ ତ, ଲେକିନ୍ ଦୁଆର ଘର ବନ୍ଧାବାଟା ସକାଲେ ହିଁ ହେବା। ତ ଦୁଆର ଘର 5 ବଜେନୁ ଉଠିକରି ସେ ବନ୍ଧେ ବୁନ୍ଧା ଦେଇଥିଲା। ତ ସେଥିର୍ଲାଗି ବାଢ଼ୁନ୍ କିନି ତାକେ ସଜ୍ ବତର୍ ନାଇଁ ଲାଗ୍ଲା, ଯେନ୍ଟା କି ମତେ ଭଲ୍ ନାଇଁ ଲାଗେ, କାରଣ ମୁଇଁ ଜାନେ ତ ନାଇଁ ତ ଭଲ୍ କେନ୍ ଆଡ଼ୁ ଲାଗ୍ବା। ତ ସେ କିନି ବାଢ଼ୁନ୍କେ ବାନ୍ଧି ଦଉଛେ, ଆରୁ ସେ ଉଠଲା, ଦୁଆର ଘର ବନ୍ଧେଇ ଦେଲା। ମୁଇଁ ଟିକେ ଲେଟ୍ରେ ଉଠଲି, 5:30 ବଜେ ତ ମୁଇଁ ସବୁଦିନ ଉଠ୍ସି। ତ ଇଟା କିନି ମଝିଆ ବାପା ଉଠି ନାଇଁ ଥିଲା, ତ ସେଥିର୍ ଲାଗି କିନି କଥଲି କମ୍ବଳ ଆମେ ବେଟି ନାଇଁ ଥିଲୁଁ। ତ ମୁଇଁ ପହଲା ଉଠନି, ତାପରେ ବେଲ୍କେ ପହଲା କୁରି ହେନି, ଦେଖିନି ତ ଦୁଆର ଘର ତ ବନ୍ଧା ହେଇଛି, ଆର୍ କାଣା କାମ୍ କରମି ବୋଲିକରି। ତ ଯେତେ ବି ଡ୍ରେସ୍ କଲେକ୍ସନ୍ ଅଛେ, କହୁଥିଲେ ଡ୍ରେସ୍ କଲେକ୍ସନ୍ ଟିକେ ଦେଖାବ ଦିଦି ମୋରଟା ବୋଲିକରି, ମାନେ ଝିଲି ରଣାରଟା, ମୋରଟା ଦେଖାବ ବୋଲିଥିଲେ। ତ ସେଟା ବି ଜରୁର୍ ଦେଖାମି। ମୁଇଁ ଯାହା ବି ଆପଣମାନଙ୍କର କମେଣ୍ଟ ଆଇସି, ମୁଇଁ ସବୁ କମେଣ୍ଟ ପଢ଼୍ସି। ସେଥିର୍ଲାଗି ମୁଇଁ କହେସି ମତେ ଜରୁର୍ ସେ କମେଣ୍ଟ କରବେ ବୋଲିକରି। ତ ଇ ଭିଡିଓକେ ବି ଦେଖିବେ, ଯଦି ଭିଡିଓଟା ଭଲ୍ ଲାଗ୍ବା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ମୁଇଁ ଜଲ୍ଦି ସେ ବେଲ୍ କାଲ୍ ବାନ୍ଧି ପକାସି, ବହୁତ କାମ୍ ଅଛେ। କାଲି ତ ଜାନିଛନ୍ ଆସ୍ଲା ବେଲକେ ବହୁତ ଟାୟାର୍ଡ ହେଇଯାଇଥିନୁ, ବସ୍ ଭାତ୍ ଟିକେ ଦାଏଲ୍ ଟିକେ ରାନ୍ଧନୁ। ମୋର୍ ତ ଏତ୍କି ବି ସକତ୍ ନାଇଁ ଥିଲା। ସବୁ ଲୋକ୍ ଆସିକରି ଶୁଇଲେ, ଲେକିନ୍ ମତେ ରାନ୍ଧବାକେ ପଡ଼ିଥିଲା, କାରଣ ଆମ ଘରକେ ଆସିଥିଲେ ଲୋକ୍, ତ ମତେ ଇଚ୍ଛା ନାଇଁ ଥିଲା ରାନ୍ଧବାର୍ ଲାଗି। ତ ହେ ଟାଇମ୍ରେ କିନି ମା କାଁ ବୋଇଲେ ଜାନିଛନ୍, ମୋର୍ ମା ନିକେ, ମୋର୍ ଶାଶୁ ମା ବୋଇଲେ ଯେ ଝିଲି କିନି ଇଟା ଯେନ୍ ବାହାରୁ ଆସ୍ଲା ନାଇଁ କେଁ, କିଛି କବାର୍ ନାଇଁ କରିଥିତା, ଆଇସ୍ଚ ବୋଲିକରି ନାଇଁ କେଁ କବାର୍ କମ୍ ଟିକେ କରୁଛେ, ଇଛନ୍ ତ ସୁଇତା ରେ ବୁଆ ବୋଲିକରି। ତ ମୁଇଁ କହେଲି, ତମେ ଭାତ୍ ଦୁରା ରାନ୍ଧି ନାଇଁ ଦେଇଥିତ ହେନ୍ତା ହେଲେ ବୋଲିକରି। ତ ତାପରେ ମା ବୋଲଛନ୍ କିନି ଯେ ତମେ ଆମରଟା ଖାଏସ ଭେଲ୍, ଆମରଟା ଖାଏସ ଭେଲ୍, କାଏଁ ଯେ ନି ଖାଏତୁଁ, ରାନ୍ଧି କରି ଦେଲେ ତ ଖାଏତୁଁ, ତମେ ସେ ଦେବାର୍ ନାଇଁ ଆଗ୍ରୁ ଆଗ୍ରୁ କାଟି ଦଉଛ ନା ବୋଲିକରି କହେନି। ତାପରେ ତମେ କଲ୍ କଲ୍ ନାଇଁ କର ଗୋ, ଯ ଯ ଯ, ନାହେଲେ ଫେର୍ ମୁଇଁ ରାଗ୍ ହେମି, ଇଛନ୍ ଦେଖ ମୁଡ୍ ମାର୍ ଖରାପ୍ ହେଇଯାଏସି ବେନି। ଆର୍ ମୁଇଁ ଇଆଡ଼େ କଥଲି ମନ୍କେ ସବୁକେ ବେଟି ବେଟି କରି ରଖି ଦଉଥିନି, ମାନେ ବେଟା ତ ହେଇଥିଲା, ବସ୍ ଖାଲି ମୁଇଁ ଢଙ୍ଗ ସେ ଟିକେ ଭଲସେ ଚହତି ଦଉଥିନି। ଆମର୍ ଝୁନୁ ନାଇଁ ଉଠବାର୍ ତାଲି, ଅଂଶିକା ବି ନାଇଁ ଉଠବାର୍ ତାଲି, ଆମେ ସମସ୍ତେ ବାହାରେ ଶୁଇଥିନୁ ରାତି। ଆରୁ ରାତି ଟିକେ ଗହଦିଲା କିନି ତ ଆମେ ଘରକେ ପଲାନୁ, ଝୁନୁ, ମୁଇଁ ଆର୍ ଅଂଶିକା କରି। ଦେବ୍ ବଜାର୍ ନାଇଁ ଯିବାର୍ ତାଲି, ସେମାନେ ବି ବଜାର୍ ଯିବେ। କାରଣ ଯଦି ଆମେ ଦେଖ 2 ଦିନ 3 ଦିନ ଇ ମାସେ ଛୁଟି ହେଇଗଲା ନା, 2 ଦିନ 3 ଦିନରେ ବି କିନି ଆମର୍ ଏତେ ଲସ୍ ହେଇଯାଏସି, ଆମେ ଗ୍ରୁପ୍ ଟିକେ ବାନ୍ଧି ନାଇଁ ପାରୁ, ହେନ୍ତା ପରିସ୍ଥିତି ହେଇଯାଏସି। ତ ସେଥିର୍ଲାଗି ଗ୍ରୁପ୍ ବନ୍ଧା ଅଛେ ବେଲକେ ଯିମା। ଆର୍ ଇନ ଅଂଶିକା ଆମର୍ ଉଠିକରି ଆସ୍ଲା ନା, ଲେକିନ୍ ଆର୍ ଗୁଟେ ସୁନ୍ଦରୀ ଆମର୍ ଶୁଇଛେ। ତାହାର୍ ଡ୍ରେସ୍ ମାନେ ସମସ୍ତଙ୍କେ ବହୁତ ପସନ୍ଦ ଆସିଥିଲା, ମୋର୍ ବି ଖାସ୍ କରି ଫେଭରେଟ୍, ମାନେ ମୋର୍ ବି ବହୁତ ପସନ୍ଦ ଆସିଥିଲା ଆର୍ ମତେ ବହୁତ ଭଲ୍ ବି ଦିଶିତା ହେନ୍ତା ଡ୍ରେସ୍ ମାନେ, ଲେକିନ୍ ମୁଇଁ ସମ୍ଭାଲି ନାଇଁ ପାରେ। ତ ଇନ ବାପା ଆସ୍ଲେ, ମା ବି ଗାଧି କରି ଆସ୍ଲେ। ତ ମୋର୍ ବାପା କାଏଁ ବୋଲଛେ, ମୋର୍ ମଝିଆ ବାପା, ସମଧି କାଲିର୍ ଯିମା ନରସିଂହନାଥ ବୋଲିକରି କହେଲାକେ ଖୁସ୍ କରି କାହିଁ ସାରି ହିଁ ଦେଲ ଯେ ତମେ ଦିସ୍ଲ ବି ନାଇଁ ବୋଲିକରି। ତ ତାପରେ ବାପା ବୋଇଲେ, ମତେ ତ କେନ୍ କହିର୍ ନାଇଁ ନା ମୁଇଁ ଯିମି ଗାଁ ବୋଲିକରି। ତାପରେ ଆଇ ଆସ୍ଲା, ମୁଇଁ ନାଇଁ କହିଥାଇ, ମୁଇଁ ନାଇଁ କହିଥାଇ, ମୁଇଁ ନାଇଁ କହିଥାଇ, କେତେ ଦିନୁ ତତେ କହିଛେଁ ଯିମା ଗୋ ଦାଦା ବୋଲିକରି। ତ ମୁଇଁ ବି କହିଥିନି ବୋଲ ତ ଆମେ କାହିଁ ବି ଛାଡ଼ି କରି ନାଇଁ ଯାଉଁ। ତ ମା'କେ ବି ନେତୁଁ ବୋଲ ତ, କାଁ କାଜେ ନାଇଁ ନେତୁଁ କହ, ମୋର୍ ନିଜର୍ ଶାଶ୍ ଏ ଆରୁ। ତ ମା'କେ ବି କହେଲି ଯେ ତମେ ବି ଯଅ ନାଇଁ ଗୋ ବୋଲିକରି। ତ ସେମାନେ ବୋଇଲେ ଯେ ମତେ ଜାନିଛୁ କେଁ ହେନ୍ତା ଜାଗା ମନ୍କେ ଯାଏସି, ମତେ ତ ସୁହା ନାଇଁ ଯେ, ହେଥିର୍ଲାଗି ମୁଇଁ ନାଇଁ ଯାଏ। ଆରୁ ତୋର୍ ବାପାକେ ନେଇକରି ତ ଯାଏସ ବୋଇଲେ। ତ ଆମେ ପଥରା ଡ୍ୟାମ୍ ଗଲା ବେଲେ ନେଇଥିନୁ, ତିଖାଲି ଡ୍ୟାମ୍ ଗଲା ବେଲେ ବି ନେଇଥିଲୁ। ଆମେ ଯାହିଁ ବି ଯଦି ଦୁରିଆ ବୁଲି ଯିବାର୍ ଲାଗି ଯାଏସୁଁ ବେଲେ କିନି ନେଇକରି ହିଁ ଯାଏସୁଁ। ତ କହିଥିନୁ, ବାକି ଆମର୍ ଠିକ୍ ଠିକ୍ନା ନାଇଁ ହେଲା, ଆମେ ଯିମୁ ନାଇଁ ଯିମୁ ବୋଲିକରି ଆମର୍ ଠିକ୍ ଠିକ୍ନା ନାଇଁ ହେଲା। ତ ହେଥିର୍ ଲାଗି କିନି ବାପା ଭାବିଥିବେ ଯେ ନାଇଁ କେଁ ନାଇଁ ଯନା ବୋଲି, ନାଇଁ ଯନା ଇମାନେ ନରସିଂହନାଥ ବୋଲିକରି, ହେଥିର୍ ଲାଗି ଗାଧି ପଲାଲେ। ତ ଲାଷ୍ଟକେ ଇନ ଅଂଶିକା ସାଙ୍ଗେ ଏତେ ଆମ ବାପା ବି ମଜାକ୍ ହଉଥିଲା ଆରୁ ବାପା ବି ମଜାକ୍ ହଉଥିଲେ। ତ ଦୁଇ ଲୋକ୍ କିନି ସବୁବେଲେ ଖାଲି ଖିଜଉଥିସନ୍ ଅଂଶିକାକେ, ତାର୍ କଥା ଏନ୍ତା ଥିସି ଯେ କିନି ପୁରା ବନ୍ଧୁକରେ ଗୁଲି ମାରଲା ବାଗି କଥା କହେସି। ତ ମୁଇଁ କିନି ଆଏଜ୍ ସତେ ନାଇଁ ଉଠବାକେ ଲାଗୁଥିଲା। ଇନ ଦେଖ, ଆମର୍ ସୁନ୍ଦରୀ ବି ଉଠଲା, ଆଏଁଖ ରମଦି ରମଦି ଆସୁଛେ ରେ ବୁଆ। ଇଟା ବ୍ରସ୍ ଗୁଟେ ଧରଲା ଆରୁ ମା ଏଛନ୍ ପାଏନ୍ ରୁକବେ ତାକର୍ ତୁଲସୀ ଗଛ୍ ଯେନ୍ତି କି ନାଇଁ ନା, ସେ ତୁଲସୀ ଗଛେ ପାଏନ୍ ରୁକବେ। ତ ଆମେ କିଛି ନାଇଁ କହୁଁ ରେ ବୁଆ ସେ ଲୋକକେ। ତାପରେ ଇନ କପଡ଼ା ଲତା କାଲି ସବୁ ଯେତେ ଆନଲା ହେଟା ନିକେ ଶୁଖା ହେଇଥିଲା, ତ ସେଟାକେ ଏବେ ଛଡ଼ାମୁ। ମୁଇଁ ଏଖା କହେନି ଇଟାକେ ଖାଏ ଶୁଖେଇ ଦେ ଗୋ ମା ବୋଲିକରି। ତ ଆମ ସାନ୍ଲି ମା ଘରେ କିଛି କାମ୍ ନାଇଁ କରେ, ଲେକିନ୍ ଇନ ଅନ୍ଧାରୁ ଉଠିକରି କିନି ଦୁଆର ଘର ସବୁ ବନ୍ଧା ଚତରା ସାରି ଦେଇଛେ। ତ ଇନ ଏତେ ସାରା କପଡ଼ା ଲତା ଦେଖୁଛନ୍ ତ। ତ ଆଏଜ୍ କିନି ଆମର୍ ଘରେ ମାନେ ମୋର୍ ମଝିଆ ମା, ଆମର୍ ସାନ୍ଲି ମା, ଆମର୍ ମଝିଆ ବାପା, ଝୁନୁ ସବୁ ଆମେ ଯିମୁ ନା ବୋଲିଥିଲେ। ତ ମୁଇଁ କହେନି ଯେ ତମେ ଯଦି ଆଏଜ୍ ଯିବ, କାଲିର୍ ଆମେ ଯାଇଛୁଁ, ମାଛ୍ ମାଂସ କି କିଛି ଆଇଁଷ୍ ନାଇଁ କରବାର୍ କି କିଛି ଭୁଜି ନାଇଁ କରବାର୍, ତାହେଲେ ଆଏଜ୍ ଯିବ ବେଲେ ମତେ ଭଲ୍ ନାଇଁ ଲାଗେ। ତ ହେନ୍ତା ବି ସବୁଦିନ୍ ତ ଆସନ୍ ଏଖା ନାଇଁ ଜାନିଛନ୍, କେତେ ଦିନେ ଥରେ ଆଏସନ୍। ଆମେ ସିନା ଯାଏସୁଁ, ବାଇକ୍ଟେ ଅଛେ ବୋଲେ ଟୁରୁକ୍ ଟୁରୁକ୍ ଭାଗି ଯାଏସୁଁ, ଲେକିନ୍ ସେମାନେ ଆସ୍ଲେ କିନି ବହୁତ୍ ଖର୍ଚ୍ଚା ହେସି। ତ ହେଥିର୍ ଲାଗି ମୁଇଁ ଟନା ହେବି ନାଇଁ, ଜାନିଛ କି ନାଇଁ। ଅଟୋ ଗାଡ଼ି କରବେ ଆରୁ ଆସ୍ବେ ବସ୍ ଷ୍ଟାଣ୍ଡକେ 300 ଟଙ୍କା, ତାପରେ ଫେର୍ ବସ୍ ଷ୍ଟାଣ୍ଡରୁ ଯିବେ ସିଆଡ଼େ 300 ଟଙ୍କା, ଫେର୍ ଇଆଡ଼େ ଫେର୍ ଆନା ଜାନା ଯଦି ହେବେ ବେଲେ ସେଟା ଫେର୍ 300 ଟଙ୍କା। ଏନ୍ତା ଖର୍ଚ୍ଚା ହେସି, ବହୁତ୍ ଟିକେ ଖର୍ଚ୍ଚା ହେସି। ଫେର୍ କାଣା ଟିକେ ଆନି ଉନା କରି ଆସ୍ବେ ବେଲେ ଏନ୍ତା 1500 ପାଖାପାଖି ଖର୍ଚ୍ଚା ହେଇଯାଏସି। ତ ହେଥିର୍ ଲାଗି କିନି ମତେ ବି ଭଲ୍ ନାଇଁ ଲାଗେ, ତ ମୁଇଁ ବି ନାଇଁ ଟନା ହେ। ଇନ କପଡ଼ା ଲତା ମୁଇଁ ସବୁକେ ଛଡ଼ାମି। ଆର୍ ମୁଇଁ ତ କହୁଥିନି ଝୁନୁକେ ଯେ ମୁଇଁ ସବୁ ଛଡ଼େଇ ଦେମି ରେ ବୋଲିକରି। ତ ଆମ ବାପା ବି ସକାଲୁ ଯଉନା ଯଉନା ହଉଥିଲା, ତ ମୁଇଁ କହେଲି ଯେ ଯଉନା ଯଉନା ତ ହଉଛୁ, ବାକି କପଡ଼ା ଲତା ଏତ୍କି ଅଛି, କେନ୍ ଛଡ଼ାବା କହ? ମୋର୍ଟା ତ ମୁଇଁ ଛଡ଼େଇ ପକାମି, ତମର୍ଟା ଫେର୍ ଛଡ଼େଇ କରି ନାଇଁ ନେଲେ ଇ ସଙ୍ଗେ ନି କରି ଯିବ କା ମଇଲାଟାକେ ବୋଲିକରି କହେନି। ତ ଝୁନୁର୍ ମୁହୁଁ ଦେଖୁଛନ୍ ତ, ସେ କହୁଛେ ମତେ ନାନୀ ପଞ୍ଜରା ଦୁଖୁଛେ ଆର୍ ମତେ ଭଲ୍ ନାଇଁ ଲାଗବାର୍, ବେଗ୍ ବୁହିଲାଟା। ତ ମୁଇଁ ବି ତ ହେଇଟା ବୁହିଥିନି ଧନ, ଆର୍ କେନ୍ତା କର୍ମା କହ, ନାଇଁ ଅଖଲାଲେ ତ ନାଇଁ ହୁଏ ବୋଲିକରି ତାକେ ମୁଇଁ କହୁଥିନି। ଏନ୍ତା ବି ନାଇଁ କରିହେବାର୍, ହେନ୍ତା ବି ନାଇଁ କରିହେବାର୍ ବୋଲିକରି ସେ କାନ୍ଦୁଥିଲା। ତାପରେ ମୁଇଁ କହେନି, ତୁଇ ଖାଲି ଅଖଲେ ଅଖଲେ ଦେ, ଇଟା କାଚବାଟା ମାନେ ନାଇଁ ନା, ଖାଲି ବସ୍ ଅଖଲାବାଟା ଅଛେ, ତୁଇ ଖାଲି ଅଖଲେ ଦେ ବୋଲିକରି ମୁଇଁ ତାହାକେ କହେନି। ତ ଦୁଇ ଲୋକ୍ ମିଶିକରି କଲେ ଜଲ୍ଦି ସରିଯିବା। ଚାହା ଟିକେ ବନାଲା, ଆମ ସାନ୍ଲି ମା ପହେଲା ଗାଧି ସାରିଛେ, ଆରୁ ଖାଲି ଚାହା ଟିକେ ବନାଲା, ଆରୁ ଭୁଜା, ଚିରା ଆର୍ ମିକ୍ସଚର୍ ଏନ୍ତା ଦେଇଛେଁ, କାରଣ ମିକ୍ସଚର୍ ଲିଆ ଆମ ସାନ୍ଲି ମା ଖାଏବା, ଆରୁ ଚିରା ସାଙ୍ଗେ ଚାହା କିନି ଆମ ବାପା ଖାଏବା, କାରଣ ଆମ ସାନ୍ଲି ମା ଚାହା ନାଇଁ ପିଏ, ତାକେ ସୁଗରର ବେମାରୀ ଅଛେ, ହେଥିର୍ ଲାଗି। ତ ଯେନ୍ ଯେନ୍ଟା ପହେଲା ଅଖଲାବାର୍ ଜିନିଷ୍ ମନକେ ମୁଇଁ ସବୁକେ କିନି ପହେଲା ବୁଥି ଦଉଛେଁ ବଲ ତ, ଯେନ୍ଟା କି ବିଲକୁଲ୍ ମଇଲା ନାଇଁ ହେବାର୍, ସେଟା ମନକେ ପହେଲା ବୁଥି ଦଉଛେଁ, ହେନକେ ଗଲାଟା ମନକେ, ଆରୁ ପଛେ ଯେ ମଇଲାଟା ମନକେ ଛଡ଼ାମି। ତ ବାସ୍, ହଁ। କାହିଁ ଗୁଟେ ଯିବ ଆସ୍ବ ବେଲେ କେତେ କବାର୍, ବାପା ବା ରେ। ମୁଇଁ ଗାଧି ସାରିଛେଁ, ତାପରେ କଥା ହେମି ନା, ଥକି ଗନି ନା ବୁଆ। ସୋ ଫ୍ରେଣ୍ଡସ୍, ଆମେ ଗାଧି ବୁଡ଼ି ସାରଲୁ। କପଡ଼ା ତ ବୁଆକୁ ମାନେ ଇ ବାଟେ କିନି ଯେତେ ବୁଲ୍ଲାଟା ଗୋଡ଼ ପୁରା ଚଲବାର୍ ନାଇଁ, ହେତ୍କି କିନି ମୋର୍ ଲାଇଫ୍ରେ ନାଇଁ ଚାଲେ, ମୁଇଁ ଯେତେ ଚାଲି ପକେଇଛେଁ ଯେ। ତ ଗୋଡ଼ ହାତ ଉସ୍କିବାର୍ ନାଇଁ, ସେଥି ଫେର୍ କପଡ଼ା ଛଡ଼ା ଦେଖୁଛେଁ ମୁଇଁ କେତେ ଯେ। ଏ ମୁଡ଼ସାରୁ ଏ ମୁଡ଼ସା ଏଇଟା ସବୁ ବିହା ଘରର କପଡ଼ା ଛଡ଼ାବାର୍ ଲାଗୁଛି ଜିନିଷ। ଗୋଡ଼ ତ ବିଲକୁଲ ନାଇଁ ଉସ୍କିବାର୍, ତ ଥେଇ ଦିଅ। ଚାହା ଟିକେ ପିଇ ଯାଏସିଁ, ଟାବଲେଟ୍ ଖାଇମି, ତାପରେ ଯିକରି କଥାବାର୍ତ୍ତା ହେ। ତ ମୋର୍ ଦାନ୍ତ ଦରଦ ତ ପୁରା ଛାଡ଼ିଗଲା, ମାନେ ନାଇଁ ଦରଦ ହେବା, ଟାବଲେଟ୍ ନାଇଁ ଖାଇଲେ ବି ଦରଦ ନାଇଁ ହେବାର୍ ବଲ ତ, ବାକି କେତେ କେତେବେଳେ ଖାଲି ତଲର୍ ଦାନ୍ତ ଟିକେ ଝନଝନା ଲାଗୁଛି, ଦାନ୍ତ ଘିଚାଘୁଚି ନାଇଁ କରେ ମୁଇଁ। ମତେ ଦାନ୍ତ ଘିଚବାକେ ବହୁତ ଡର ଲାଗ୍ସି ରେ ବାବୁ, ମତେ ସିରିୟସଲି। ତ ଯେତେ ହେଇପାରବା କିନି ମୁଇଁ ଆୟୁର୍ବେଦିକ ମେଡିସିନ୍ ପଛେ ଲଗାମି, ଖାଏମି, ଆରୁ ବସ୍ ରାନ୍ଧମା ଚାଲ, ଖାଇ ପିଇ କରି କଥା ହଉଛେ ମୁଇଁ ଭଏସ୍ ଓଭରରେ, କାରଣ ମୋର୍ ପାଖେ କିଛି କଥା ହିଁ ନାଇଁ ନା, ମୋର୍ ତ ଭିଡ଼ିଓ ମାନେ ପୋଷ୍ଟ ନା କରବାର୍ ତାଲି। ରନ୍ଧା ବଢ଼ା ତ ମୁଇଁ କରିଦେନି ନା ଷ୍ଟାର୍ଟ, ଆର୍ ଇନ ଅଂଶିକାକେ ଖିଜଉଥିଲା ଆମ ବାପା, ମୋର୍ ଥୁତନା ଦେ କେନ୍ତା ଲମୁଛେ, ମୋର୍ ଥୁତନା ଦେ କେନ୍ତା ଲମୁଛେ ବୋଲିକରି। ଇନ ମାଂସ ଟିକେ ଏବେକା ରନ୍ଧା ଯିବା, ତ ସବକେ ହିଁ ଭଲ୍ ନାଇଁ ଲାଗବାର୍। ଆମ ବାପା ବି ଇଆଡ଼େ ସିଆଡ଼େ ଶୁଛେ, ଆମ ମଝିଆ ମା ବି ଶୁଛେ, ଝୁନୁକେ ତ ଜର୍ ହେଇଗଲା ନା ଫାଇନାଲି, ସେ ବି ଘରେ ଯାଇକରି ତୁମ୍ ପରି ଶୁଇଛେ, ସେ ବି ଆର୍ କିଛି କାମ୍ ନାଇଁ। ତ ରନ୍ଧା ବଢ଼ା ଖାଲି ଦାୟିତ୍ୱ ହେଲା ମୋର୍। ତ ବାହାରେ ଟିକେ ବୁଲଲେ, ଏକ୍ଚୁଆଲି ଯେନ୍ ନିଦ୍ ନାଇଁ କେଁ, ଆମେ ନିଦ୍ ମାରିଛୁଁ 2 ଦିନ୍ ହେଲା, ତ ଆର୍ ଫେର୍ ଗାଡ଼ିରେ ଯେନ୍ ହାଲିଆ ନାଇଁ ହେଇଛୁଁ କେଁ, ହେଥିର୍ ଲାଗି ଏଖା ଆମକେ ଭଲ୍ ନାଇଁ ଲାଗବାର୍। ତ ଚିକେନ୍ ଟିକେ ବନାମି, ଆରୁ ଝୁନୁର୍ ଲାଗି କାଣା ଟିକେ ସେ ରାନ୍ଧବା, ଆର୍ ଆମର୍ ଲାଗି ଆମେ। ତ ରାତିରେ କିନି ଦେବକେ ମୁଇଁ କାମ୍ ଟିକେ ବର୍ଗିନି ଜାନିଛ କିନି, ତ ସେମାନେ ପୁରା ମାନେ ଚିଟ୍ ପଟାଙ୍ଗ ଖାଇ ପିଇ କରି ପୁରା ଚିଟ୍ ପଟାଙ୍ଗ ଶୁଇଦେଲେ, ମତେ ଭଲ୍ ନାଇଁ ଲାଗବାର୍ ବୋଲିକରି। ତ ହେଇ ବେଗ୍ଟେ ମୁଇଁ ବି ଧରିଛେଁ, ହେଇ ଛୁଆଟିକେ ମୁଇଁ ବି ଧରିଛେଁ। ଲୋକ୍ ସେମାନେ ବି ଚାଲିଛନ୍ ତ ଆମେ ବି ଚାଲିଛୁଁ। କାଣା ଆମେ ଗାଏ ବୁଇଲ୍ କେଁ କହ, ଆର୍ ସବୁ ଲୋକ୍ ମଣିଷ୍ କେଁ କହ। ତ ସେମନ୍କେ ଟିକେ କହେନି ଯେ ଇଟା କି ହେଟା ଟିକେ କରିଦିଅ ବୋଲିକରି, ରାତି କିଛି ବି ନାଇଁ କରିଦେଲେ। ଆରୁ ଆଜ୍ ବି ହେନ୍ତା ବି କିଛି ନାଇଁ କହେଲେ ବେଲେ ଚଲେ। ସେମାନେ ଖାଲି ବସ୍ ଆରାମସେ ଶୁଇଲେ ଆର୍ ବଜାର୍ ଗଲେ। ତ ଦେଖ, କାହିଁ ଯଦି ଯିବ ବେଲେ କିନି ଆମେ ବି ଚାଲୁଛୁଁ, ସେମାନେ ବି ଚାଲୁଛନ୍, ଥକାବଟ୍ ସବକେ ହେସି। ତ ସବୁ ଲୋକ୍ ସବୁ ଲୋକର୍ ହାତ୍ ବଟାଲେ ସିନା ହେବା, ନାଇଁ ବଟାଲେ ହାତ୍ କେନ୍ତା ହେବା କହ? ସକାଲୁ ଦେଖ, ଆମ ସାନ୍‌ଲି ମା ଘର୍ ଦୁଆର୍ ବନ୍ଧା ଚତରା କରିଦେଲା, ଆମେ ଦୁଇ ଲୋକ୍ ମିଶିକରି କପଡ଼ା ଅଖଲାନୁ, ଏଛେନ୍ ରନ୍ଧା ବଢ଼ା ଆରାମସେ ମୋର୍ ସରିଗଲା କିନି କହ? ତ ଏଛେନ୍ ଯଦି ମୁଇଁ ଏଖଲା କରିଥିତି ବେଲେ କେନ୍ତା ହେଇଥିତା, ସରିଥିତା କେଁ କହ କିନି? ତ ରାତିରେ କିନି ମତେ ଟାୟାର୍ଡ ଲାଗୁଛି, ଆର୍ ତମେ ଟିକେ ଇଟା ମାନେ ଟିକେ ବିଛେଇ ବୁଛା ଦିଅନି କେଁ ବୋଲିକରି କହେନି ଯେ କିନି ମୁଇଁ ନାଇଁ ପାରେ, ମତେ ଭଲ୍ ନାଇଁ ଲାଗବାର୍। ଖାଲି ସେମାନକେ ଭଲ୍ ନାଇଁ ଲାଗବାର୍, ଆମକେ ଭଲ୍ ଲାଗୁଛେ ବଲ, ହାଏଁ? ତ ଇନ ସିଙ୍ଗଡ଼ା ଆନିକରି ଆସିଥିଲା ଆୟୁ, ତ ସବୁ ଲୋକେ ଗୁଟେ ଗୁଟେ ହେଲା। ଆୟୁ ନାଇଁ ଖାଏଲା ବଲ ତ ଝୁନୁ ଖାଏଲା ଗୁଟେ, ଆମ ମଝିଆପା ଗୁଟେ, ଆରୁ ଆମ୍ମା ତ ନାଇଁ ଖାଇ, ଅଂଶିକା ଗୁଟେ ଆର୍ ମୁଇଁ ଗୁଟେ ସିଙ୍ଗଡ଼ାକେ ଖାଏନୁ। ଇନ ଭାତ୍ ବସା ହେଇଛେ, କୋରକୋଟ୍ ଭାଜି ଦେମି, ଝୁନୁର୍ ଲାଗି କୋରକୋଟ୍ ଆଲୁ ଭାଜି ଦେମି, ଆରୁ ଆମର୍ ଲାଗି ଚିକେନ୍ ଆର୍ ଦାଏଲ୍। କାଲି ବୁଲି ବୁଲା କରି ଆସ୍ନୁ ତ ଆମେ ସନ୍ଧ୍ୟାରେ କିଛି ବି ମେନ୍ତା ନାଇଁ କନୁ ବଲ ତ, ଆର୍ ନାଇଁ କଲେ ଭଲ୍ ନାଇଁ ଲାଗେ କହ। ତ ହେଥିର୍ ଲାଗି ଏଖା ମୁଇଁ କହେଲି ନାଇଁ, ଆମେ ନାଇଁ ଦରକାର୍ ନାଇଁ, ଯିବୁ ବେଲେ ହଁ ନାଇଁ କରେ ମୁଇଁ ବେନି। ଆର୍ ତାପରେ ସତେ କଲ୍ କନି ଯେ ନାଇଁ ଯାଇ, ନାଇଁ ହେଲେ ତ ଆଜ୍ ପଲେଇ ହି ଯାଇଥିତେ ତୁରନ୍ତ କେ ତୁରନ୍ତ। ତ ଇ ଭିଡିଓଟା ମାନେ ମୋର୍ ଟିକେ ଏଡିଟ୍ କରି କରି ପୋଷ୍ଟ କରବାକେ ମତେ ଟିକେ ଲେଟ୍ ହେଇଗଲା। ତ ଆମେ ଯାଇଥିନୁ 22 ତାରିଖ, 23 ତାରିଖ ଦିନ ଫିରନୁ, ଇଟା 24 ତାରିଖ ଦିନର ଭିଡିଓ। ଟିକେ ଲେଟ୍ ହେଇଛେ, ଟିକେ କାଣା ବହୁତ ଟିକେ ଲେଟ୍ ହେଇଯାଇଛେ। ଜାନିଛନ୍, ଯଦି ଲୋକ୍ ଆସିଥିବେ ବେଲେ ଘରର୍ କାମ୍ କବାର୍ନୁ ଫୁରସତ୍ ନାଇଁ ମିଲେ। ଆର୍ ହରିଶଙ୍କର ନରସିଂହନାଥ ଗଲାକେ କିନି ମୁଇଁ ଭିଡିଓ ବି ଭଲସେ ଠିକ୍ ସେ ପୋଷ୍ଟ ବି ନାଇଁ କଲି, ତ ହେଥିର୍ ଲାଗି ସବୁ ଭିଡିଓ ରହିଯାଇଥିଲା। ଆର୍ ଯେନ୍ ଭିଡିଓ ମୁଇଁ ବନେଇଥିସି କିନି ସେ ଭିଡିଓ ସବୁ ମୁଇଁ ପୋଷ୍ଟ କରସି। ତ କାଲି ତ ଡ୍ରେସ୍‌ର ଭିଡିଓ ଦେଖଲେ, ସବୁ କମେଣ୍ଟ ମୁଇଁ ପଢ଼ୁଛେଁ, ସବୁ କମେଣ୍ଟର ଗୁଟେ ଗୁଟେ କରି ମୁଇଁ ଭିଡିଓ ଆନି କରି ଆସ୍ମି। ଆପଣମାନେ ବି କମେଣ୍ଟ କରିଥିବେ। ଇନ କମେଣ୍ଟ କଲେ ନାକି ନାଇଁ ଜଲ୍ଦି ଜଲ୍ଦି ପ୍ରେଜେଣ୍ଟ ପକେଇ ଦିଅନ୍ ଯେ ଆମେ ବି ତୁମର ଭିଡିଓ ଦେଖୁଛୁଁ ବୋଲିକରି, କି ନି କହ? ତ ବାସ୍, ସେଟା ଥିଲା କରା। ମାନେ ସେ କୋରକୋଟ୍ କିନି ଯେନ୍ କାଟୁଛେନ୍ ଆଜ୍ଞା, କାଟି ବି ନାଇଁ ହଉଥିଲା, ଯେନ୍ ଏତେ ବଜର ଲାଗୁଥିଲା। ଲାଷ୍ଟକେ ମୁଇଁ ପନଖି ମାଗି ଗନି ଗୁଟେ ଘରକେ ଆର୍ କାଟନି। ଆମର୍ ପନଖି ବି ବାହାର୍ କରମି ନା ରେ ବୁଆ, ଆର୍ ମୁଇଁ ନି ପାରେ ନା। ତାପରେ ଇନ ତେଲ୍ ଟିକେ ରୁକନି ଆର୍ ଡୁଆତି ବୋଲ ତ ଗରମ ତେଲ୍‌କେ, ଆରୁ ତାପରେ କୋରକୋଟ୍‌କେ ପୁରା ପାତଲା ପାତଲା କରି ଝୁନୁ କାଟିଦେଲା। ସେ କୋରକୋଟ୍‌କେ ଇନେ ଇଟା ମୁଇଁ ଭାଜି ଦଉଛେଁ। ଆରୁ କମ୍ ତେଲ୍‌ରେ ଏଖା ହେଇଯିବା। ଜୁଏ ତ ଆଜ୍ ଧରୁ ନାଇଁ ଥିଲା, ଯେନ୍ ବତରେ କନ୍ଦଉଥିଲା ଯେ କାଣା କହେମି, ଚାଏର୍ ଥର୍ କରି ଜୁଏ ଧରାନି। ନୂଆ ଚୁଇଲ୍‌ଟେ କିନି, ହେଥିର୍ ଲାଗି ସେ ପୁରୁନା ଚୁଇଲ୍ ଭୁସ୍ଲି ଗଲାନା, ମାନେ ଫାଟି ଗଲାନା, କେତେବେଲେ ଭୁସ୍ଲି ଗଲେ ପଡ଼ି ପୁଡ଼ା ଗଲେ ବେନି। ଏଇଟା ନୂଆ ଚୁଇଲ୍‌ଟେ ମୋର୍ ଜେଠେନ୍ ଘରୁ ଆନିଥିନି। ତ ଏଟା ସେ ଯେନ୍ ଚୁଇଲ୍ ବାଗି ନାଇଁ ବନାବାର୍ ବୋଲେ ତ କୁଣି ବାଗି ବନେଇଛନ୍ ଯେ ସେ ଜୁଏଟା ଟିକେ ବାହାରକେ ନାଇଁ ବାହାରିବାର୍। ଇଥର ଦାଦାକେ ମୁଇଁ ଟିକେ ଡିଜାଇନ୍ ସମଝେ ବୁଝେ କରି ଆଇଛେଁ ଯେ ଏନ୍ତା କରି ବନେଇଦବ, ମୋର୍ ଡେଢ଼ ଶଶୁର୍ ଘରେ ବନାସନ୍ କିନି, ତ ଏନ୍ତା କରି ବନେଇଦବ ବୋଲିକରି ମୁଇଁ କହିଦେଇ କରି ଆଇଛେଁ। ତ ସେ ହିସାବରେ ବନେଇଦେବେ। ଦାଏଲ୍‌ଟା ଇନ ଥଣ୍ଡା ନାଇଁ ହେଇଥିଲା, ମୁଇଁ ସିଆଡ଼େ ଯେ ଲେସୁନ୍ ପିଆଜ୍ ଝପେଇ ସାରନି ନା, ତ କେନ୍ତା କରମି? ତାପରେ ଜବରଦସ୍ତି ମୁଇଁ ସେଟାକେ ଖୁଲୁଛେଁ, ଯେନ୍ଟାକି ଠିକ୍ ନାଇଁ ସେ ବୋଲ ତ, ଯଦି ଏନ୍ତା ଖୁଲି ହି ଗଲାନି ପୁରା ମାନେ ଢୋ କରି ଫାଟି ଯିବାର୍ ବାଗି କଥା ଏ। ତ ଦାଏଲ୍‌କେ ପହେଲା ଘୁଟି ଦେସି ଆରୁ ଦାଏଲ୍‌କେ ପରଜି ଦେସି, ବସ୍ ଝୁନୁରଟା ସରଲା। ସେ ବାବା ଯେନ୍ ଜଲ୍ଦି ଖାଇକରି ମେଡିସିନ୍ ଖାଇକରି ସେ ଶୁଇବା କି କେନ୍ତା କରବା, ଯେ ଯେନ୍ତା ବି କରୁ, ତାର୍ ରନ୍ଧା ମୋର୍ ସରିଦେଲେ ଗଲା। ତ ଇଟା ବାଜି ଯାଇଥିଲା ନା 10 ଆରୁ ମୋର୍ ରନ୍ଧା ସରି ନାଇଁ ଥିଲା, କାରଣ ଏତ୍କି ଟେ କବାର୍ ବି ତ ହେଇଛେ କହ କିନି। ଇନ ଦେଖୁଛ, ମୋର୍ ଲଚକ୍ ମଣି ଯାଉଛେ ତାର୍ ବବାକେ ଡ୍ରେସ୍ ଦେଖାବାର୍ ଲାଗି, ଭାଲୁ ଡ୍ରେସ୍, ଯେନ୍ ଡ୍ରେସ୍‌କେ ପିନ୍ଧିକରି ସବକେ ଡରଉଛେ। ଆରୁ ମୁଇଁ ଦେଖୁଛେଁ ଟିକେ ଟିକେ ତାହାକେ, ଆରୁ ରନ୍ଧା ମୋର୍ ରାନ୍ଧୁଛେଁ। ଝାଲ୍ ତ ବହୁତ ଦଉଛେ, ଆଏଜ୍ ନୁ ବହୁତ ଗରମ ଲାଗୁଛେ। କାଲି ତକ୍ ତ ବିଲକୁଲ ଗରମ ନାଇଁ ଲାଗୁଥିଲା, ଲେକିନ୍ ଆଏଜ୍ ଟିକେ ବହୁତ ଗରମ ଲାଗୁଛେ। କିଜାନି ବୁଆ କାଣା ହେଲା ଯେ ସାଙ୍ଗେ ସାଙ୍ଗ ପୁରା ମୌସମ ଚେଞ୍ଜ ହେଇଗଲା। ଆର୍ ଧୋକେବାଜ ମୌସମ, କେତେ ଭଲ୍ ମୌସମ ଥିଲା, ଇଟା ଏତ୍କି ବତରେ ଇଟା ଦଉଛେ ଯେ କାଣା କହେମି। ତ ଦେଖ, ଯାହିଁ ବି ଯାଇଥିବ କିନି ଘରର୍ କାମର ଦାୟିତ୍ୱ ସବକର୍ ଥିସି, ତ ସମସ୍ତେ ମିଶିକରି ହି କରବାର୍ କଥା। ତ ଜଣେ ଲୋକ୍ ତ ଗାଏ ବୁଇଲ୍ ହଲ୍ ବୁଇଲ୍ ତ ନାଇଁ ସେ ନା ବାବୁ, କି ଜଣେ ଲୋକକେ ଦରଦ୍ ନାଇଁ ହୁଏ ସେ ଫାନ୍ଦଲା ବୁଇଲ୍ ବାଗି, ଆର୍ ସବୁ ଲୋକ୍ ମଣିଷ୍ ଆର୍ ଗୁଟେ ଲୋକ୍ ବୁଇଲ୍ ବାଗି କହ କିନି। ତ ମତେ ବି ଚିଉଁଥିଲା, ମତେ ଲାଗୁଥିଲା ଯେ କିନି ମୁଇଁ ଟିକେ ଶୁଇ ପକାତି ବାଗି, ଲେକିନ୍ ମୁଇଁ ଯଦି ଶୁଇମି ବେଲେ ଫେର୍ କରବା କିଏ ଇ ସବୁ ଜିନିଷ୍ ବୋଲିକରି ତ ଆଲୁ ପୁଟଲ୍‌କେ ଭାଜିଦେନି, ରଖିଦେନି, ତାକେ ବେନି ତୁଇ ଖାଇ ଯାସ୍ ବେଲେ ଖାଇଯା ରେ ମା, ଆରୁ ଫେର୍ ମୁଇଁ ଇଟା ରାନ୍ଧୁଛେଁ ବେନି। ତ ସେ ବେଲା ଯେ ନାଇଁ ଗୋ ନାନୀ, ପଛେ ଖାଇମି। ମାନେ ଘରେ ଯେ କିନି ଉଠୁନ୍ ଧାପକେ ଖାଇବାର୍, ଇନ କିନି ଖାଇବାକେ ମନ୍‌କେ ନାଇଁ। ଏ ଅଂଶିକା ସୁନ୍ଦରୀ, ହାତ୍ ଚପ୍ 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 କରବା। ହାତ୍ ଫେର୍ ବି ଚପ୍ ଚପ୍ କରବା, ତେଲ୍ ହାତ୍ ହେଲେ ଯେ ହେସି। ତୋର୍ ଦାଦା ସାଙ୍ଗେ ତୁଇ ନାଟ୍ ନି କର୍। ଯା ଧୁଇ କରା ଯା। କେନ୍ ଲୋକ୍ ତେଲ୍ ଆନଲା? କାଁଟା ଗୋଟେ ଆନୁ। ହେତି ଗଞ୍ଜେ ରଖ ଯେ ତ ଧୁଇବୁ। ଛି ମା। ଚପ୍ ଚପେ ଯାଏସି। ଇନ ଫଣସ୍ ମଞ୍ଜି ହିଟା ହଉଛେ, ଯେନ୍ ଫଣସ୍ କିନି ଦେବ୍ ବିକବାର୍ ଲାଗି ଆନିଥିଲେ, ଆରୁ ଆମେ ସେଟାକେ ରଖିଦେଇ କରି ଘରେ ଯାଇଥିନୁ, ଯେନ୍ଥିର୍ ଲାଗି କି ସେ ଫଣସ୍ଟା ପାଚି ଯାଇଥିଲା। ଯେହେତୁ ବହୁତ ନାଇଁ ଜୁରିଥିଲା, ତ ଫଣସ୍ଟା ବି କିନି ମିଠା ନାଇଁ ଲାଗୁଥିଲା, ଆର୍ ଜବରଦସ୍ତି ପାଚି ଯାଇଥିଲା ବେଲେ ଚଲେ। ତ ଇନ ସମସ୍ତେ ଫଣସ୍ ମଞ୍ଜି ହିଟେ କରିକିନି ତେଲ୍ରେ ହାତ୍ ଧୁଥିଲେ। ତ ମୁଇଁ ଅଂଶିକାକେ କହୁଥିନି, ହେଟା ତେଲ୍ରେ ଭଲ୍ କରି ସୁଆଁର ଆର୍ ସେଟାକେ ଯାଇକରି ଧୁଇବୁ ସାବୁନ୍ରେ, ତାପରେ ଯାଇକରି ଯିବା, ନାଇଁ ହେଲେ ନାଇଁ ଯାଏ ବୋଲିକରି। ତ ଫଣସ୍ ଗୁଟେ ବି ଆମେ ଘିନି ଆନିଛୁଁ, ସେଟାକେ ଇ କର୍ମା। ପହେଲା ତ ରନ୍ଧା ବଟା ଖା ପିଆ ସରୁ, କାରଣ ଆମର୍ ଘରେ ଟିକେ ଜଲ୍ଦି ଖାଏସନ୍ ବଲ। ତ ଦେଖ, ସମସ୍ତେ ଲୋକ୍ ଅଛନ୍ ତ ଜଲ୍ଦି ଜଲ୍ଦି ଇ ଗୁଟେ କାମ୍, ଇ ଗୁଟେ କାମ୍ କରିଦେଲେ ହେଇଯାଏସି, ଲେକିନ୍ ମୁଇଁ ତ କରିପାରେ ନାଇଁ। ତ ଆମ ମଝିଆ, ଆମ ସାନ୍ଲି ମାକେ କିନି ଭୋକ୍ ଲାଗି ଯାଇଥିଲା ନା, 10:30 ବଜେ ସେ ଭୁଜା ମିକ୍ସଚର୍ ଆନିକରି ଖଉଥିଲା। କ୍ୟା କର୍ମି କହନୁ? ହେନ୍ତି ବି ତ ଦେଖ, ଚାହା ଟିକେ ବନାଇ କରି ଆମେ ଦେଲା ଯେ ହେଟା ପିଇନୁ ନା, ଆର୍ ଆମେ କିଛି ବି କରି ନାଇଁ ପାରନୁ ନା। ମୁଇଁ ତ କାଣା ବନେଇ ପାରଲେ, କାଣା ଯଦି ଟିକେ ବନାବ, 8 ବଜେ ଆମେ ଗାଧନୁ ତ ବନଉ ବନଉ 9 ବାଜି ଯାଇଥିତା, ରାନ୍ଧବାକେ ତ ଟାଇମ୍ ହେଇଥିତା, 11 ବି ବାଜି ଯାଇଥିତା। ତ ଇନ ଚପଲ ଆନିକରି ଦେଖୁଥିଲା ସୁନ୍ଦରୀ, ମୁଇଁ କେନ୍ ଚପଲ ନେମି, ଇ ଚପଲ ନେମି କି ଇ ଚପଲ ନେମି ଗୋ ନାନୀ? ତ ଏ କଲେ କଲେ ମୋର୍ ଚପଲ ନେଇ କରି ରଖ, ତୋର୍ ଚପଲ ତୁଇ ଆର୍ ମୋର୍ ଚପଲ ତୁଇ, ମୁଇଁ ତତେ କହିନି କି ଆମେ ଯେ ଇ ଚପଲ ତୁଇ ଏକା ଧର୍ ବୋଲିକରି। ତାପରେ କିନି ହଇ ଗୋ ଦେଖାଲେ ବି ବୁଆ ବୋଲସି ସେଟା ଗୁଟେ। ତ ଏନ୍ତା ଆମର୍ ନୋକ୍ ଝୋକ୍ ଚାଲିଥିଲା ବଲ ତ। ତାପରେ ଇନ ଆମ୍ ଆନିଥିଲାଟା କିନି ସବୁ ପାଚି ଯାଇଥିଲା, ଯେନ୍ଟା କି ମୁଇଁ ଆମର୍ ଗାଁନୁ ଆନିକରି ଆସିଥିନି। ଆରୁ କାଲିର୍ ଯେନ୍ ଆମ୍ ବେଟି ଦେଇ ଯାଇଥିଲେ କିନି, ମାନେ ଯେନ୍ ଦିନ ଆମେ ଗନୁ କିନି ହରିଶଙ୍କର, ସେଦିନ କିନି ଆମ୍ ବେଟି ଆନିଥିଲେ ଦେବ୍, ପୁରା ସେଟାକେ ମୁଇଁ ଫ୍ରିଜରେ ଭରି ଦେଇଥିନି। ତ ସେଟା ରସ୍କେ ଏବେକା ମୁଇଁ ଚିପମି, ଯେନ୍ ଆମ୍ ଶୁଖେଇ ଦେଇକରି ଯାଇଥିନି, ସେ ଆମ୍ରେ ହିଁ ସବୁ ରସ୍କେ ଚିପି ଦେମି। ମାନେ ଇଟା ସବୁ ଟାଙ୍କ୍ ବାହାର୍ କରିଦେସି। ଇଟା ଦହି ପାତୁଲ୍ ଆମ୍ କହେସନ୍ ଯେ ପୁରା ଦହି ବାଗି ଜାନିଛନ୍ କିନି। ଗୁଟେ ଗୁଟେ ଆମ୍ କିନି ବହୁତ୍ ମିଠା ଲାଗ୍ସି, ସେଟାର କଲର୍ ହଲଦିଆ ଥିସି, ଗୁଟେ ଗୁଟେ ଆମ୍ କିନି ଧୋବ୍ ଥିସି, ସେଟା କିନି ପୁରା ଖଟା ଲାଗ୍ସି। ତ ଇଟା ଖଟା ମିଠା ଟାଇପ୍ର ବନବା। ତ ଇଟା ଖାଲି ଟାଙ୍କ୍ ଟାଙ୍କ୍ର ରସ୍ ବାହାର୍ କରମି। ଚୁପା ପୁରା ପାଚି ଯାଇଛେ, ମାନେ ପୁରା ଫାଟି ଯାଇଥିଲା କିନି, ତ ଫ୍ରିଜରେ ଥିଲା ବୋଲିକରି ଟିକେ ଭଲ୍ ଅଛେ, ମାନେ ଟିକେ ଯତନ୍ ଦିଶୁଛେ। ଆରୁ ଯେନ୍ ଆମଟା ଥିଲା ମୁଇଁ ସୁଖାମି ଚିପି କରି ବୋଲି ଭାବୁଥିଲି, ଆମର୍ ଗାଁନୁ ଆନଲା ଆମ୍, ଲେକିନ୍ ମୁଇଁ ସେଟାକେ ଚିପି କରି ନାଇଁ ସୁଖାଏ ନା, ସେଟାକେ ରଖିଦେଇଥିମି, ଘରେ ଖାଇବାର୍ ଲାଗି କାମ୍ ଦେବା। କାରଣ ଆମ୍ ସରଲା ପରେ ହି ଜିନିଷଟା ଭଲ୍ ଲାଗ୍ସି, ଯାର୍ ପାଖେ ଯେନ୍ ଜିନିଷଟା ଥିସି ତାହାକେ ଭଲ୍ ଲାଗ୍ସି କାଁ କହ? ନାଇଁ ତ ଲାଗେ ନା। ତ ହେଥିର୍ ଲାଗି ଆଜି ତ ପଲାମୁ ବୋଲିଥିଲେ, ଭଲେ ସେ ନାଇଁ ଗଲେ ରେ ବୁଆ। ତ ପହେଲା ମୁଇଁ ଝୁନୁକେ କାଢ଼ି ଦଉଛେଁ, ଚିକେନ୍ ଆମର୍ ଟିକେ ଥଣ୍ଡା ହଉ, ଜଷ୍ଟ ରାନ୍ଧି ସାରିଛେଁ। ତ ଆମ ବାପା ଗାଧି ସାରଲା ନା, ସିଆଡ଼େ ମୁଗଫୁଲି ଦୁରା ଚବଉଥିଲା, ଆରୁ ମୁଇଁ ପହେଲା ଝୁନୁକେ କାଢ଼ି ଦଉଛେଁ, ଅଂଶିକାକେ କାଢ଼ି ଦଉଛେଁ, କାରଣ ଝୁନୁ କିନି ବିସର୍ ନାଇଁ ଖାଏ। ତ ବାବା ଯେନ୍ ଲୋକ୍ କିନି କାର୍ ଘରକେ ଖଟି ଯାତା ଯେ କିନି ଡେଲି ଡେଲି ତାଙ୍କ ଘରେ ମାଛ୍ ମାଂସ କରତେ ଭଲ୍ ହେତା। ହେତେଲେ ମୁଇଁ କହେତି, ବାବା ଯେନ୍ ଲୋକ୍ କେନ୍ତା ଖାଉଛୁ? ହେନ୍ତା ନାଇଁ ସେ ବଲ ତ, ଆମର୍ ଘରେ ବି ସବୁଦିନ୍ ଖାଏସନ୍। ମୋର୍ ବାପା ତ ସବୁଦିନ୍ ମଦ୍ ଟିକେ ଟିକେ ପିଇସି କିନି, ତ ସେ ରକ୍ତି ଭଜା ଟିକେ, ନାଇଁ ହେଲେ ମାଂସ ଭଜା ଟିକେ ଏନ୍ତା ସେ ଆନିକରି ଖାଏସି, ନାଇଁ ହେଲେ ମଦ୍ ଭାଟିରୁ ବି ଆନିକରି ଖାଏବା, ଲେକିନ୍ ସେ ଖାଏବା, ଅଣ୍ଡା ଟିକେ ବି ପୁଡ଼େଇ କରି ଖାଏବା, ନାଇଁ ହେଲେ ଖାଏବା ସେ। ତ ଇନ ସେ ଆଚାର୍ ଟିକେ ବାହାର୍ କରୁଥିଲା ବଲ ତ, ଆର୍ ମୁଇଁ ତାହାକେ ତାର୍ଟାକେ କାଢ଼ି ଦଉଥିନି, ତୁଇ ଯା ରେ ମା, ଆଗ ଖାଇ ପକା, ଆର୍ ପଛର୍ କଥା ତୁଇ ପଛେ, ଆମେ ପଛେ ଖାଏମୁ, ଫେର୍ ଇନ ସେନ ଲଟ୍କା ଚିଟ୍କା ହେଇଗଲେ ତୁଇ ଖାଇ ନାଇଁ ପାରୁ ବୋଲିକରି। ଆଗ କିନି ଛିଏଇ ବି ନାଇଁ ହଉଥିଲା, ଲେକିନ୍ ଏବେ ଛିଏଇ ବି ହେସି। ତ ମୁଇଁ ତାକେ କହେନି, ଖେତୁ କିନି ରେ ବୋଲିକରି ଯେ ସେ ବେଲା ନେଇ ଗୋ ନାନୀ, ମତେ ମନ୍ ନାଇଁ ଲାଗେ ଗୋ, ବାତି ଲାଗ୍ସି ଗୋ ବୋଲିକରି। ତ ଆଗ କିନି କେତେ ଖଉଥିଲା, ଲେକିନ୍ ଏବେ ନାଇଁ ଖାଏ ସେ। ତ କାଏଁ କରିପାରମା? ତ ଚାଲ ଫେର୍ ଜଲ୍ଦି ସେ ପହେଲା ଖାଏମା, ଆର୍ ଖାଇ ସାରଲା ପରେ ଯାଇକରି କିନି ପଣସ୍ କାଟ୍ମା। पनस कटेगा तो सब में बटेगा। ଇସ୍, ତ ମୁଇଁ ତେଲ୍ ହାତ୍ ହେଇ ପକାଲି, ଆରୁ ଇନ ପଣସ୍ କାଟ୍ମା। ଆରୁ ମତେ ତ ବହୁତ ପସନ୍ଦ, ମାନେ ତାର୍ ବାସ୍ନାରୁ ହିଁ ମତେ ଭୋକ୍ ଲାଗି ଯାଏସି ଯେ ମୁଇଁ କିନି ସବୁ ପଣସ୍କେ ଗୁଲା ଗୁଲା ଗିଲି ଦେତି ବାଗି। ଏକ୍ଚୁଆଲି ଯେନ୍ ଜିନିଷ୍ ମାନେ ମତେ ଜଲ୍ଦି ନାଇଁ ମିଲେ କିନି, ଯେନ୍ତା କି ଚିଙ୍ଗରି ମାଛ୍, ଚୁନା ମାଛ୍, ରକ୍ତି ଭଜା, ଇଟା ସବୁ, ମଟନ୍, ଇ ସବୁ ଜିନିଷ୍ କିନି ମତେ ବହୁତ ପସନ୍ଦ। କାରଣ ଯେନ୍ ଜିନିଷଟା ଜଲ୍ଦି ନାଇଁ ମିଲବା କିନି ସେ ଜିନିଷଟା ହିଁ ମତେ ପସନ୍ଦ ଥିସି। ତ ଯେନ୍ତା ଫାଡ଼ନୁ କିନି ତାପରେ ଦୁଇ ବହିନୀ ଗୁଟେ ଗୁଟେ ଗଟ୍ କରି ଗିଲିଦେନୁ, ମାନେ ମତେ ଏନ୍ତା ଲାଗୁଥିଲା କାଣା କହେମି, ମାନେ କଣ୍ଟ୍ରୋଲ ହିଁ ନାଇଁ ହଉଥିଲା। ବାସ୍ନା ଶୁଙ୍ଘି ଶୁଙ୍ଘି କରିକିନି ଦେବ୍ ବି ପଲେଇ ଆସ୍ଲେ, ଆରୁ ସେମାନେ ବି କିନି ହାତ୍ ଧୁଇ ଯାଇଛନ୍। ଆସ୍ଲା ପରେ ସେମାନେ ବି ବସ୍ବେ, ବଗ୍ ଜଗଲା ବାଗି ଜଗବେ। ଦେଖ ଭାଇ, ଆମେ ଖଉଛୁଁ ଲେକିନ୍ ଅଇଁଠା ନାଇଁ କରବାର୍, ସତ୍ କହେବାକେ ଗଲେ। ଆର୍ ଦୁରିଆରୁ ଝପଉଛୁଁ, ଅଇଁଠା କରିକରି ହାତ୍ ଚାଟି ଚାଟି ନାଇଁ ଖାଏବାର୍। ତ ପଣସ୍ ତ ମତେ ବହୁତ ଫେଭରେଟ୍, ମୁଇଁ ତ ଗୁଲା ପଣସ୍ ବି ଗୁଟେ ଲୋକ୍ ଖାଇଦେମି। ଦେଖୁଛ କିନି, ଓହୋ ହୋ, ଦେବ୍ର ବି ମନ ଛନ୍ନ ଛନ୍ନ। ତ ମୁଇଁ ତ ସେ ସେତି, ସେ ସେତି, ସେ ସେତି ଝପେଇ ଦେନି। ଲେକିନ୍ ପଣସ୍ ବି ଖାଏବାଟା କିନି ବହୁତ ରିସ୍କି ଜିନିଷ୍ ଏ, କାରଣ ପଣସ୍ ବି ଯଦି ବହୁତ ଖାଏବ ନିକେ ପେଟ୍ ଦରଦ୍ ହେବା, ଝାଡ଼ା ବାନ୍ତି ହେଇଯିବ। ତ ହେଥିର୍ଲାଗି ଟିକେ କଣ୍ଟ୍ରୋଲ କରବାର୍ କଥା। ତ ଝୁନୁ କିନି ସେ ଯେନ୍ ସାଇଡ଼୍ରେ ନାଇଁ ଥିସି କେଁ, ମାନେ ଯେନ୍ ପଣସର ଯେନ୍ ମଞ୍ଜି ନାଇଁ, ସାଇଡ଼୍ରେ ଯେନ୍ ନାଇଁ ଥିସି, ଯେନ୍ ଗୁଭାଟା, ତ ହେଟାକେ ବି କିନି ଇଟା ଖାଏସନ୍ କେଁ ନାନୀ ବୋଇଲା, ହଏ ଖାଏସନ୍, ଖାଇ ପକାବିନି। ସେ ସତ୍କେ ସତ୍ ଖାଇଦେଲା ଜିନିଷ। ବାକି ହେନ୍ତା ବି ଖାଏବାର୍ ଜିନିଷ୍ ଏ ବଲ ତ, ପଣସର ଚୁପାକେ ଫିକି ଦି କରି ବାକି ସବୁ ଜିନିଷ୍କେ ରାନ୍ଧି କରି ହିଁ ଖାଏସୁଁ। ତ ମଞ୍ଜି ସାଙ୍ଗେ ସାଙ୍ଗେ ସବୁ ତ ରାନ୍ଧି କରି ଖାଏସୁଁ, ତ ଖାଏବାର୍ ଜିନିଷ୍ ଏ, ବାକି ସେଟା ଟିକେ ଚାବବାରେ କିନି ଇଟା ହେସି, ତ ହେତେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ସେଟା ନାଇଁ ଖାନ୍। ତ ଇନ ମଞ୍ଜି ହିଟେ ହିଟେ କରି ସମସ୍ତେ ଖାଉଛନ୍, ଆରୁ ଦେବ୍ ଆମକେ ଖାଲି ବସ୍ ଦେଖୁଛନ୍, ମାନେ କାଣା ଚାଲିଛେ ଏଇ ଦୁଇ ଲୋକର୍ ବୋଲିକରି। ତ ପଣସ୍ କଟାକଟି ସରଲା, ଆରୁ ଆପଣମାନଙ୍କୁ କେନ୍ତା ଲାଗଲା ପଣସ୍ ପଠେଇଦେମି ବେଲେ କହେବେ, ବାକି ବସ୍ ଖାଲି ଚୁପା ଟିକେ ଅଛେ। ତ ଏତେ ସାରା ପଣସ୍ କାଣା କର୍ମା, କାଣା ନାଇଁ ଖାଏମା, ନାଇଁ ଖାଏମା, ସବୁ ଦେଖା ଦୁଖି ହଉଛେ। ଭାବୁଛେଁ ଖାଲି ଯେ ମୁଇଁ କେନ୍ତା କେନ୍ତା ଖାଏମି। ତ ଇନ କିନି ପଣସ୍ର ଯେନ୍ ଇଟା ଥିସି, ଇନ କିନି ପିଠା ବନାସନ୍। ମୁଇଁ ଭିଡ଼ିଓ ଦେଖିଛେଁ ବଲ ତ, ଲେକିନ୍ କେବେ ଖାଏବାର୍ ନାଇଁ। ଆର୍ ମୋର୍ ବୁଆ ମା ଘର୍ ଥି ମୁଇଁ ଯେନ୍ଟା ନାଇଁ ଖାଏବାର୍ ସେଟା ମୁଇଁ କାଏଁ ଯେ କହେମି। ଇନକେ ଆସ୍ଲା ଦିନୁ ପଛେ ମୁଇଁ ଭିଡ଼ିଓ ଦେଖି ଦେଖି କରିକିନି ବନାବାକେ ମତେ ଇଚ୍ଛା ଲାଗ୍ସି, ଆରୁ ବନେଇ କରି ଖାଏବାକେ ଇଚ୍ଛା ଲାଗ୍ସି। ତ ଖେରି ଲୋକ୍ କିନି, ହେଥିର୍ଲାଗି ବନାଲେ ତ ଖାଏମି। ତ ଯେନ୍ଟା ବି ମୁଇଁ ଟେଷ୍ଟି ଟେଷ୍ଟି ଜିନିଷ୍ ଦେଖ୍ସି କିନି ସେଟା ବନେଇ ପକାସି। ତ ଭାବୁଛେଁ ଆଗ୍କେ ଆଗ୍କେ ବନାମି କାଁ ବୋଲି। ସୋ ଫ୍ରେଣ୍ଡସ୍, ପଣସ୍ ମତେ ବହୁତ ପସନ୍ଦ, କାରଣ ମତେ ନାଇଁ ମିଲଲା ଜିନିଷ୍ ମାନେ ହିଁ ବହୁତ ପସନ୍ଦ ଥିସି, ମିଲଲା ଜିନିଷ୍ ଥୋଡ଼ି ପସନ୍ଦ ଥିସି। ଏଟା ଆଣ୍ଠି ନାଇଁ ନା ରେ। ବୁଆ, ହେନ ଯେ 20 ଟଙ୍କାକେ ଆଠ ପିସ୍, ସାତ ପିସ୍ ଦଉଥିଲା ଯେ, ସେନ ମୁଇଁ ଗୁଟେ ପିସ୍ ମାଗଲି, ଆଠ ପିସ୍, ହାଁ। 25 ଟଙ୍କା ଆନବେ ଏତେ ସାରା। କେନ୍ ଯେ ଗୁଲାଟା ଗୁଟେ ଘିନି ଆନବ ହେ ପଇସା ଥି କହ। ଆର୍ ଘରେ ଆରାମସେ ଖାଇବ ନି। ତ ବହୁତ ଟେଷ୍ଟି।